ଜୁହାର ଫ୍ରେଣ୍ଡ, ଜୟ ମା ସମଲେଇ। ଆଜିକା ଦିନ ଇଟା ହଉଛେ ସୋମବାର, ଆଉ ପୂଜାପୂଜିଟା ସରଲା। ଆଉ ମୁଇଁ ଏଇଟା କିଚେନ୍‌କେ ଆସଲିନ ରନ୍ଧା ବଢ଼ା ଲାଗି। ଆପଣମାନେ ସଭେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ରନ୍ଧା ବଢ଼ା ବି ଆଜିଟା ସରଲାନ। ଗଧା ଗଧି କରିକିରି ପୂଜାପୂଜିଟା ଫାଷ୍ଟ ସାରିଦେଲି, ତାପରେ ରନ୍ଧା ବଢ଼ା ଏଇଟା। ଆଜି ସୋମବାର, ଆଉ ହେଟା କିନି ମା ଆସିଥିଲେ। ତ ସୋମବାର ଦିନ ତ ଉଷୁନା ହେଟା ନି ଖାନ୍ ବେଲେ ଆଜି ଅଲୁଆ ରାନ୍ଧମି। ଏଇଟା ଆଜ୍ଞା ଦେଖୁନ୍ କେନ୍ତା ମିର୍ଚା ଆଜି ଇଟା ସକାଲୁ ଆନିଛନ୍, ଆଉ ଏନ୍ତା ଲମ୍ବା ଲମ୍ବା ମିର୍ଚା ଭଲଟା ମୋଟାଟା ଟିକେ ହେଲେ ଯେ ଚଟକି ଚୁଟକା ଭଲସେ ହେସି। ଆଉ ହେନ୍ତା କଞ୍ଚା ମିର୍ଚା ଛୋଟ୍ ଛୋଟ୍‌ଟା ହେଲେ ଭଲସେ ଚଟକି ହୁଏନି, ବେଲେ ଭଲଟା ଟିକେ ଆନବ ବୋଲିଥିଲି ହେଟା। ଆଉ ଆଜି ଇଟା ଦେଖୁନ୍ କାଣା ବନଉଛେଁ, ଜହ୍ନି, ଆଲୁ, ମାଖନ୍ ଏଟା ସନ୍ତଲା କରୁଛେଁ। ଆଉ ମୁଇଁ କିନି ହେନ୍ତା ଥି ଗୁରସ୍ ଟିକେ ପଛେ ଦେସି, ଭଲ୍ ଲାଗ୍ସି। ଏଟା ମୁଗ୍ ଦାଏଲ୍ ରାନ୍ଧିଛେଁ, ଜହ୍ନି, ମାଖନ୍ ମୁଖନା ଦେଇକରି, ଆଉ ଅଲୁଆ ଭାତ୍ ଆଜି। ଏଟା ଶାଗ୍ ରାନ୍ଧି ସାରିଲିନ। ଆଉ ଏଟା ବାଇଗନ୍ ନିକେ ଏନ୍ତା ଗୁଲ୍ ଗୁଲ୍ କରି କାଟିକରି ଏଟା ସବୁ ପକେଇ ଦେଇଛେଁ ଏନ୍ତା କଢ଼େଇରେ ଥରିକେ, ଆଉ ଏଟାକେ ଢାପି ଦେମି। ଆଉ ରନ୍ଧା ବଢ଼ା ଆଜି ଇଟା ଏକା। ବାବୁ ଦେଖୁନ୍, ଇଟା ନିକେ ଗାଧି କରି ଖାଇ ପିଇ ସାରିଥିଲାନ। ଇଟା ମୁଇଁ ପଛେ ଟିକେ ତାର୍ ଇଟା ଭିଡ଼ିଓ କରିଛେଁ। ସପୁରୀ ଇଟା ତାରା ପାନି ଦେଇଥିଲି ବେଲେ କାଟି ଦେଇଥିଲି, ହେଟା ବସିକରି ଖାଉଥିଲା। ଆଉ ମା ବାପାକେ ହେଟା ପହେଲା ଦେଇଦେଲି, ଆଉ ଆମର୍ ଲାଗି ଇଟା ଆନିଛେଁ ଖାଇବାର୍ ଲାଗି। ଆଜ୍ଞା ପଖାଲ୍ ଖାଇମି ଦିଅ ବୋଇଲେ, ଆଉ ମୁଇଁ ଇଟା ମୋର୍ ଲାଗି ଆନିଛେଁ ଶୁଖା ଭାତ୍। ଅଲୁଆ ଏଟା ରାନ୍ଧିଛେଁ ବେଲେ ଅଲୁଆ ଟିକେ ଧରି ଆନିଛେଁ। ଆଉ ଇଟା ଏକା ଥିଲା ଖାନା ପିନା ଆଜିର। ବିଲକୁଲ ବି ନାଇଁ। ଇହାଦେ ନିକେ ଖାନା ପିନା ଇଟା ମୋର୍ ସରଲା, କଂସା ଗିନାକେ ସବୁ ବାହାର୍ କରିକିରି ବତୁରେଇ ବୁତୁରା ଦେଇଛେଁ, ମାଜ୍ମି। ଆଉ ଇଟା ବାବୁ ଇଟା ଖାଇକରି ଆଲୁ ଚିପ୍ସ କାଣା କାଣା ଇଆଡ଼ୁ ସିଆଡ଼ୁ ପକେଇଥିଲା, ଚାଟି ବହୁତ୍ ହେଇଯାଉଛନ୍। ବେଲେ ମୁଇଁ ଫାଷ୍ଟ ଇଟା ବଣ୍ଢେଇ ବୁଣ୍ଢା ଦଉଛେଁ ଟିକେ ସବୁଆଡ଼୍। ଏତେ ଗରମ୍ ହଉଛେ ଆଜି ନି କହୁନ। ବର୍ଷା ଟିକେ କାଲି ହେଇଛେ ଯେ ଜହ ଇଟା ଲାଗୁଥିଲା, ଗରମ୍ ଲାଗୁଥିଲା ଇଟା। ଆଉ ଇଟା ନିକେ ମୁଇଁ ବଣ୍ଢେଇ ବୁଣ୍ଢା କରି କଂସା ଗିନା ମାଜିକି ରଖିଥିଲି, ଡାଲା ପେକ୍ ହେଇଯାଇଥିଲା ଆଜି, କିନି ତିନ୍ ବୁଲ୍ ଇଟା କଂସା ଗିନା ଆଜି ମାଜିକରି ରଖବାର୍ ପଡ଼ିଛେ। ଅଧା କଂସା ଗିନା ରଖିଦେଇକରି ଫେର୍ ଖାଇ ଏନ୍ତା ମଜାମଜି କରେ। ଆଉ ଇଟା ମୁଇଁ ସନ୍ଧ୍ୟାରେ ଭିଡ଼ିଓ କରିଥିଲି, ବାପା ଆମ୍ ଆନିଦେଇଥିଲେ। ଇଟା ପେଟି ଗୁଟେରେ, ଏନ୍ତା ଛୋଟ୍ ପେଟି ଗୁଟେରେ ଇଟା ଆମ୍ ଆନିଦେଇଥିଲେ। ଆଉ ଇଟା ଆଜ୍ଞା ଯେ ଭାଇ ଘର୍ ଗୁଟେ ଇଟା ନେଇଦେବାର୍ କେ ବାହାର କରୁଥିଲେ, ସାଙ୍ଗ ଘର୍ ଗୁଟେ। ଖଟ୍ ପିଣ୍ଡା ଇହାଦେ ମୁଇଁ ଝାଡ଼ମି, ସନ୍ଧ୍ୟା ଟାଇମ୍ ହେଲାନ। ବାବୁ ଖେଲି ଖୁଲା କରି ଫିକିଛେ ସବୁଆଡ଼େ। ବାବୁକେ ହେଟା ନେଇକରି ଗଲେ ଆଜ୍ଞା, ବୁଲେଇ ନେଇଛନ୍ ଆମର୍ କାମ୍ ଧାମ୍ ଇଆଡ଼େ। ଆଉ ମା ଇହାଦେ ଇଟା ଗାଁକେ ଗଲେ, ଗାଁକେ ଯିବାର୍ କେ ହେଟା ବାହାରିଥିଲେ, ମା ବାପା ଦୁଇ ଜଣ ହେଟା ଗଲେ। ଆଉ ବାବୁକେ ହେଟା ଆଜ୍ଞା ନେଇକରି ଯାଇଛନ୍, ବୁଲେଇ ନେଇଛନ୍। ଆଉ ମୁଇଁ ଇଆଡ଼େ ସବୁ ରଖା ଥୁଆ କରୁଛେଁ, ଇଟା ବେଡସିଟ୍ ଚେଞ୍ଜ କରି କରି ବନ୍ଧା ଗୁନ୍ଧି କରମି, କପଡ଼ା ଲତା ସବୁ ପଡ଼ିଛେ, ଚୁତା ଚୁତି କରମି। ବେଡସିଟ୍ ଇଟା ବହୁତ ମଇଲା ହେଇଯାଇଥିଲାନ। ଚା ଚୁ ଟିକେ ବନେଇକରି ହେଟା ପିଆ ପୁଇ କଲୁ, ତାରପରେ ମୋର୍ କାମ୍ ଧାମ୍ ଷ୍ଟାର୍ଟ କରୁଛେଁ। ଦୁଇପହରେ ଯେନ୍ ଦିନେ ବାବୁ ନି ଶୁଏ ନିକେଁ, ବେଶୀ ଫିକା ଉଡ଼ା କରସି ସବୁଆଡ଼୍। ତ ଏନ୍ତା ହେଇକରି ସବୁ ପଡ଼ିଥିଲା ଏଇଟା, ତ ହେଟା ଝାଡ଼ି ଝୁଡ଼ା ଦେଲି। ଆଉ ଏଇଟା ବନ୍ଧେଇ ବନ୍ଧା ଦଉଛେଁ। ଆଉ ଡେଙ୍ଗ୍ ହେଇକରି ପଡ଼ିଛେ ପୁରା ସୋଫାନେ କପଡ଼ା ଲତା। ଆଜ୍ଞାଟା ବାବୁରଟା ଏଇଟା ଖାଲି, ମୋରଟା ତ ମୁଇଁ କେଭେ ଏନ୍ତା ପକାଏ ଏକାନି। କାଁ ହେଲେ କି ମୁଇଁ କାଚି ଦେସି, ଆରୁ ସାଙ୍ଗେ ସାଙ୍ଗେ ଶୁଖୁନ୍ ସାର୍ ମୁଇଁ ଚଉତି କରି ମୋରଟା ରଖିଦେସି। ଏଇଟା ଆଜ୍ଞାଟା ବାବୁରଟା ଏନ୍ତା ଖାଲି ସୋଫାରେ ପଡ଼ସି। ଆର୍ ଇ କପଡ଼ା ଲତା ନିକେଁ 3 ଦିନ୍ ହେଲାନ ମୁଇଁ ଚଉତିମି ବୋଲଛେଁ, କେତେବେଲେ ଚଉତି ଏକା ନି ପାରୁଥେଁ। କାମ୍ ଧାମ୍ ଲାଗି ଟାଇମ୍ ଦେଇ ନି ପାରୁଥେଁ। ତ ଇହାଦେ ଇଟା ସବୁ କରୁଛେଁ ବେଲକେ ଥରିକେ ଇଟା ବି ଚଉତି ଚଉତା କରି ରଖି ରୁଖା ଦଉଛେଁ। ବାବୁରଟା ଅଲଗା ଚଉତି କରି ରଖୁଛେଁ, ଆଜ୍ଞାଟା ଅଲଗା ଚଉତି କରି ରଖ୍ମି, ଆର୍ ଯେନଟା ସେନେ ରଖିଦେମି। ଆରୁ ଏନ୍ତା ପଡ଼ିଥିବା ବେଲେ ଛୁଆଟା ସବୁବେଲେ ସେ ଝିଟୁଥିବା ନ, କପଡ଼ାକେ ନେଇକରି ସବୁଆଡ଼େ ଫିକି ଦଉଥିବା। ତ ଏଇଟା ଦେଖୁନ୍, ଚଉତି ଚଉତା ଦେଲି, ଏସି ରଖି ରୁଖା ଦେମି। ସୋଫାଟା ଖାଲି ହେଲା ଇହାଦେ, ଇହାଦେ ଯେ ମତେ ଶାନ୍ତି ଲାଗଲା। ଆରୁ ମତେ କେନ୍ତା ଯେ ନିକେଁ ଘର୍ କାମ୍ ଧାମ୍ଟା ଏନ୍ତା ସେନ୍ତା ଇଆଡ଼ୁ ସିଆଡ଼ୁ ହେଇକରି ପଡ଼ିଥିଲେ ମୋର୍ ମୁଡ଼୍ଟା କାମ୍ ନି ଦିଏ। ଇଟା କରବାର୍ ଅଛି, ଇଟା ଅଛି, ଅଛି ଏନ୍ତା ଲାଗୁଥିସି। ଏନ୍ତା ପୁରା ସେଟିଂ ଫିଟିଂ ହେଇକରି ଥିବା ବେଲେ ଯେ ମତେ ଟିକେ ଭଲ୍ ଲାଗ୍ସି। ତ ଇହାଦେ ଏଇଟା ସବୁ କାମ୍ ଧାମ୍ ସାରଲି, ଆଉ ଏଇଟା ଭୋକ୍ ଟିକେ ଟିକେ କଲା ମତେ। ତ ଏଇଟା କ୍ରିମ୍ ରୋଲ୍ ଥିଲା, ତ କ୍ରିମ୍ ରୋଲ୍ ଆନିକରି ହେଟା ଖାଉଥିଲି। ଆଉ ବାବୁ ଏଇଟା ଆସ୍ଲା ଦେଖୁନ୍ ତାର୍ ବାପା ସାଙ୍ଗେ, ଏଇଟା ଘିନି ଆନିଛେ, ଏଇଟା ସେ ଚୁସ୍କି ଘିନି ଆନିଛେ ଆଇସ୍କ୍ରିମ୍ ଯେନ୍। ଏନ୍ତା ଜିନିଷ୍ ମାନେ ତାର୍ ବହୁତ ପସନ୍ଦ। ଏଥିରେ ସେ ଚେରି କାଣା କାଣା ମାନେ ଅଛେ, ନଡ଼ିଆ, ବସିକରି ହେଟା ଖାଉଛେ। ତ ବେଲେ ଦେ ମୁଇଁ ଭିଡ଼ିଓ ଟିକେ କରସି ବୋଲୁଥିଲି ଏଇଟା। ଏନ୍ତା ଜିନିଷ୍ ମାନେ, ଥଣ୍ଡା ଜିନିଷ୍ ମାନେ ଏକା ତାର୍ ପସନ୍ଦ। ଖାଇଦେବୁ। ଦେଖୁନ୍ ଟିକେ, ଆପଣମାନଙ୍କୁ ଏଇଟା ଦେଖଉଛେଁ ତାର୍ କାମ୍ ଧାମ୍ ଟିକେ। ଟିକେ ଆଗରୁ ଦେଖିଥିଲି ଘର ଦୁଆର କେନ୍ତା କରି ମୁଇଁ ରଖିଥିଲି, ବାବୁ ନି ଥାଇ ବେଲକି ସବୁଆଡ଼େ ଜାଡ଼ି ଜୁଡ଼ା କରି ବନ୍ଢେଇଥିଲି। ଏଇଟା ଆନଲା କାଏଁ ଚିପ୍ସ କାଣା କାଣା ମାନେ ପ୍ୟାକେଟ୍ରେ, ଆଉ ବେଡସିଟ୍କେ କେନ୍ତା କଲାନ ଦେଖୁନ୍। ଏଇଟା କେନ୍ତା କରି ସଫା କରମି ଇହାଦେ ମୁଇଁ? ଫେର୍ ତଲେ ପଡ଼ବା ସବୁ ଝାଡ଼ି ଦେମି ବେଲେ। ଆଉ ଇନୁ କେନ୍ତା କରି ହେଲେ ପୁରା କୁଟକୁଟି କରିଦଉଛି, ଏଇଟା ମାଡ଼ି ଦଉଛି। ଯେନ୍ତା କରିଥାଉ ଫେର୍ ଯେନ୍ଟାକେ ସେଟା କରିକି ଥୁଇଦେସି। ଆର୍ ଇହାଦେ ଇଟା ଦେଖଉଛେ ଆପଣମାନଙ୍କୁ, ଇ ବେଗ୍ ଦେଖୁନ୍। ଏଇଟା ମୋର୍ ନାନୀ ପଠେଇ ଦେଇଛେ, ମଝିଆ ନାନୀ, ଆଉ ବାବୁ ଲାଗି ବେଗ୍ ପଠେଇ ଦେଇଛେ। ଆଉ ବହୁତ ବଢ଼ିଆ ହେବା ଇ ବେଗ୍ ତାହାକେ। ମୁଇଁ ଇଟା ନିକେ ଟିଫିନ୍ ଦେମି ଇଥି, ବୋଇଲେ ଟିଫିନ୍ ବକ୍ସ ଯେନ୍ ସ୍କୁଲ ଗଲେ ନେସି, ଇଥି ଭରିଦେମି ତାର୍ ଟିଫିନ୍ ବକ୍ସ, ଭଲରେ ଯିବା। ସ୍କୁଲ ବେଗ୍ ତ ନେସି, ସ୍କୁଲ ବେଗ୍ ଭିତରେ ଯେନ୍ ମୁଇଁ ଜରିଟେ ଦଉଥିଲି, ଟିଫିନ୍ ଯେନ୍ ଭରୁଥିଲି, ସେଥି ଇଟା ଦେମି, ଇ ବେଗ୍ ଦେମି। ଆଉ କେତେ ବଢ଼ିଆରେ ସିଲେଇଛେ। ଆଉ ମା ଇଟା ପଠେଇ ଦେଇଛେ ସାବିତ୍ରୀ ଲାଗି। ସାବିତ୍ରୀ ବ୍ରତ ମୁଇଁ କରସିଁ ଯେ ଇଟା ଚୁଡ଼ି, ଅଲତା, ସିନ୍ଦୁର ଯେନ୍ଟା ଲାଗ୍ସି ପୂଜାରେ ସବୁ ପଠେଇ ଦେଇଛେ। ତ ଲାଖ, କାଚ ସବୁ ଇଟା ପଠେଇଛେ। ତ ଦେଖୁନ୍ ଟିକେ ଲାଖ କେତେ ବଢ଼ିଆ ଏଇଟା। ଏଇଟା ନିକେ ଗାଁରୁ ଏକା ଘିନିକରି ମା ପଠେଇ ଦେସି ସବୁ ଥର। କେତେ ସୁନ୍ଦର ଲାଗୁଛେ ଲାଖର ଡିଜାଇନଟା। ଆଉ ଇଟା ଦୁଇ ଦୁଇ ପଟ ପଠେଇ ଦେଇଛେ। ଇଟା ଦୁଇଟା ଗୁଟେ ଡିଜାଇନ ଆଉ ଇଆଡ଼ଟା ଦୁଇଟା ଅଲଗା ଡିଜାଇନ ଅଛେ, ଦେଖ। ବଢ଼ିଆ ଲାଗୁଛେ। ଆଉ ସାବିତ୍ରୀରେ ପୂଜାରେ ନିକେ ଲାଖଟା ନିହାତି ତାର୍ ମାନେ ପିନ୍ଧବାର୍ କଥା। କାଚ ତ ପିନ୍ଧସୁଁ, ମଝିରେ ତାର୍ ମାନେ ଲାଖ ପଟେ ପଟେ କି ଦୁଇ ଦୁଇ ପଟ ଯେତେ ବି ଦଉଁ ବାକି ପିନ୍ଧବାର୍ କଥା। ଆଉ ଏଟା ଅଲତା, ଏଟା ମେହେନ୍ଦି, ଏନ୍ତା ପୂଜାରେ ଯେନ୍ଟା ମାନେ ସବୁ ଲାଗ୍ସି, ସିନ୍ଦୁର, ଏଟା ପଠେଇ ପୁଠା ଦେଇଛେ। ଚୁଡ଼ି, ବ୍ରତ, ଏଟା ସବୁ ଇଥି ଅଛେ। ଏଟା ଏନ୍ତା କାଗଜରେ ଗୁଡ଼େଇ ଦେଇଛେ, ନାଇଁ ଭାଙ୍ଗବା କିଛି ବୋଲିକରି। ଆଉ ପୂଜାଟା ନିକେ ମୁଇଁ ଗାଁକେ କରି ଯିମି। ସବୁଥର ତ ଗାଁରେ କରୁଛେଁ, ତ ଗାଁକେ ଯିମି ବୋଲୁଛେଁ। ହେଲେ ବୁଧବାର ଦିନେ ଗଲେ, ଗୁରୁବାର ଦିନେ ବ୍ରତ ଅଛେ, ତ ବୁଧବାର ଦିନେ ଯିମି। ଆଉ ଏଇଟା ଦୁଇ ବାପ୍ ପୁଅର ଗେଲ ଲାଡ଼ ଟିକେ ଦେଖୁନ୍, କେନ୍ତା ଲାଡ଼ ହଉଥିଲେ ଏଇଟା। ତ ମୁଇଁ ଭିଡ଼ିଓ ଟିକେ କରିଦେଇଥିଲି, ହେଲେ ସେୟାର କରିଦେଇଛେ। ତାର୍ ବାପାକେ ଏଇଟା ଜର ହଉଛେ ବୋଲୁଛେ ବାବୁ, ଆଉ ମୁଇଁ ଡକ୍ଟର ପାଲଟିଛେଁ ବୋଲୁଛେ। ଏଇଟା ବାଲ୍ କାଟୁଛେ, ଇହାଦେ ଉଷୋ ଖୋଉଛେ, ତାର୍ ଏନ୍ତା କାମ୍ ଧାମ୍ ସବୁ ଚାଲିଥିସି। ମୋର୍ ହେୟାର ବ୍ୟାଣ୍ଡ ହେଟା ନେଇଛେ ଆଉ ତାର୍ ବାପା ହେଟା ଲଗେଇ ଦେଇଛେ, ତାର୍ ବାପାକେ ଲଗେଇ ଦେଇଛେ। ପପି ଦୋ, ପପି ଦୋ। ନାଇଁ, ବେଟେ, ପପି ଦୋ, ନ ଖାଉଁ। ଆରେ, thank you. आपको जो फीवर है, मेडिसिन दो। हाँ। दो। ବାପା, କେତେ ଜର ହଉଛେ? ତ ଆଜିର ଇ ବ୍ଲଗ୍‌କେ ମୁଇଁ ଇନେ ଏକା ଏଣ୍ଡ କରୁଛେଁ ଫ୍ରେଣ୍ଡ। ଆଶା କରୁଛେଁ ବ୍ଲଗ୍‌ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯେନ୍‌ମାନେ ନୂଆ ଅଛନ୍ ଟିକେ ସବସ୍କ୍ରାଇବ୍ କରିବେ। ରହୁଛେଁ, ବାଏ ବାଏ।